ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଖରା ଦିନେ ମନ୍ଦାର ଗଛର ଯତ୍ନ କେନ୍ତା କରି ନେଲେ ସେଥିରେ ବହୁତଟେ ଫୁଲ ଫୁଟବା, ଆଉ ଯଦି ଫୁଲ ନାଇଁ ଫୁଟବାର୍ ବୋଇଲେ ସେଥିରେ ଆମେ କାଏଁ ଫର୍ଟିଲାଇଜର ଦେଲେ ସେଥିରେ ପୁରା ବହୁତଟେ କଢ଼ ଆଉ ଫୁଲ ଆସବା, ସେଟା ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେ। ଏହେଦେ ମନ୍ଦାର ଫୁଲରେ ବହୁତ ବଢ଼ିଆ ଫୁଲ ଫୁଟବାର୍ ଟାଇମ୍ ଏଟା। ହାଇବ୍ରିଡ ମନ୍ଦାର ଗଛ ହଉ କି ଦେଶୀ ମନ୍ଦାର ଗଛ ହଉ, ଏହେଦେ ପୁରା ବହୁତ ବଢ଼ିଆ ଟାଇମ୍ ଆମର୍ ଗଛମାନଙ୍କୁ ଫୁଲ ଫୁଟବାର୍। ମୋର୍ ଗଛରେ ଦେଖୁନ୍, ପୁରା ସବୁ ଡାଳରେ କଢ଼ମାନେ ଅଛେ ଆଉ ବହୁତ ବଢ଼ିଆ ପୁରା ଫୁଲ ଫୁଟୁଛେ। ଏତେ ଛୋଟ ଛୋଟ ଗଛରେ ବି ପ୍ରାୟ ସବୁଦିନ ଫୁଲମାନେ ବାହାରୁଛେ। ସବୁ ରଙ୍ଗର ଆଉ ସବୁ ପ୍ରକାରର ମନ୍ଦାର ଗଛରେ ଏହେଦେ ବହୁତ ବଢ଼ିଆ ଫୁଲ ଫୁଟବାର୍ ଟାଇମ୍। ଏଟା ଦେଖୁନ୍, ପୁରା ବହୁତ ଛୋଟ ସାଇଜର ଗଛ ହେଇକରି ବି କେତେଟି ପୁରା ପୁଞ୍ଜା ପୁଞ୍ଜା କଢ଼ ହେଇଯାଇଛେ। ଏକଦମ ପୁରା ସାନ ସାନ ଗଛ। ଏଟା ହାଇବ୍ରିଡର ମନ୍ଦାର ଫୁଲ ଗଛ। ଆଉ ଏଟାକେ ମୁଇଁ ଜାନୁଆରୀରୁ ଫେବୃଆରୀ ଭିତରେ ହିଁ ଡାଳରୁ ଲଗେଇଥିଲି। ଏହେଦେ ଦେଖୁନ୍, ପୁରା ଜାଗିକରି କେତେଟି ପୁରା ଫୁଲ ଆସବାରଟା ବି ଷ୍ଟାର୍ଟ କରିଦେଲାନ। ଏଥିରେ ପୁରା ପେଞ୍ଜା ପେଞ୍ଜା କଢ଼ ବାହାରି ଗଲାନ। ଆମେ ଯଦି ଟିକେ ଯତ୍ନ କରି କରି ଏହେଦେ ନାଇଁ ଦେଖମା ବେଲେ ଇ ଫୁଲମାନେ ଭଲସେ ଫୁଟି ନାଇଁ ପାରେ। ଇ ଗଛର ବି ଦେଖୁନ୍, ପୁରା କେତେଟେ କଢ଼ ଆସିଯାଇଛେ। ଏଟା ଦୁଇଟା ଡାଳ ଦୁଇ ପ୍ରକାର ଗଛର ମୁଇଁ ଲଗେଇଥିଲି, ଆଉ ସବୁଟା ପୁରା ଜାଗିକରି କେତେ କେତେ ପୁରା କଢ଼ ବାହାରବାରଟା ଷ୍ଟାର୍ଟ ହେଇଗଲାନ। ଆମେ ଯଦି ଭଲସେ ଧ୍ୟାନରେ ରଖମା ବେଲେ ଏ ଫୁଲମାନେ ସବୁ ଫୁଟବା, ଆଉ ଯଦି ଟିକେ ଅବହେଳା କଲେ ଏ ଗଛମାନଙ୍କୁ ଫୁଲ ଫୁଟି ନାଇଁ ପାରେ। ଏଟା ଯେହେତୁ ହାଇବ୍ରିଡ ଗଛ, ହେଥିର୍ ଲାଗି ବହୁତ କମ୍ ହାଇଟ୍, ପୁରା ଏକଦମ 6 ଇଞ୍ଚର ହାଇଟ୍ରେ ବି ଏତେଟେ କଢ଼ ପୁରା ଆସିଯାଇଛେ। ବାକି ଆମର ଦେଶୀ ମନ୍ଦାର ଗଛମାନଙ୍କୁ ବି ବହୁତ ବଢ଼ିଆ ଭାବେ ଫୁଲ ଫୁଟି ପାରସି। ଏଟା ଯେହେତୁ ବଢ଼ିଆ ଟାଇମ୍, ସେଥିର୍ଲାଗି ବହୁତ ଫୁଲ ଫୁଟସି। ଏଟା ମୋର ଦେଶୀ ମନ୍ଦାର ଫୁଲ ଗଛ, ଆଉ ଏଥିରେ ବି ପୁରା ବହୁତଟେ ଫୁଲ କଢ଼ ଆସିଛେ। ଆଉ ପ୍ରତିଦିନ ଫୁଲ ପୁରା 10-12ଟା ଫୁଟସି ମହାପୁରୁ ପୂଜା କରବାର୍ ଲାଗି। ଏହେଦେ ଯେହେତୁ ପୁରା ବହୁତ ବଢ଼ିଆ ଟାଇମ୍ ମନ୍ଦାର ଫୁଲ ଫୁଟବାର୍, ସେଥିର୍ ଲାଗି ବୋଲିକରି ପ୍ରାୟ ସବୁ ଡାଳରେ ପେକ୍ ପେକ୍ କଢ଼ମାନେ ହେଇଯାଇଛେ। ହେନ୍ତା ତ ମନ୍ଦାର ଗଛରେ ବର୍ଷ ଯାକ ଫୁଲ ଫୁଟସି, ବାକି ଖରା ଦିନେ ଯେତେ ଖରା ପାଇଲେ ବି ଗଛ ଖରାପ ନାଇଁ ହୁଏ, ଆଉ ବହୁତ ବଢ଼ିଆ ପୁରା କଢ଼ ଆଉ ଫୁଲ ଆଇସି। ମନ୍ଦାର ଗଛର ମେନ୍ ପ୍ରୋବ୍ଲେମ୍ ହେଲା ଏଥିରେ ଯେନ୍ ତାର୍ ମିଲିବଗର ଆଟାକ୍ କରସି, ଗୋଟେ ଛୋଟ ଛୋଟ ହ୍ୱାଇଟ୍ କଲର୍ର ପୋକମାନେ ଲାଗିଯାଇସି, ଆଉ ସେଟା ଟିପି ଟିପିରେ ଏକା ଲାଗ୍ସି, କଢ଼ ଜାଗାରେ ଯେନୁ ଫୁଲ ଫୁଟବା ସେନୁ ଏକା ଲାଗ୍ସି। ଇ ପୋକମାନେ ଇ କଢ଼ର ସବୁ ରସ ପିଇ ଦେସନ୍ ଆଉ କଢ଼କେ ମୁର୍ଝେଇ ଦେସନ୍, ତ ଭଲ୍ ଭାବେ ଫୁଲ ଫୁଟି ନାଇଁ ପାରେ। ଆମେ ତାକେ ଆମେ ଘରୋଇ ଉପାୟରେ ଯଦି ଚେଷ୍ଟା କର୍ମା ବଏଲେ ଏମାନଙ୍କୁ ବହୁତ ସହଜରେ ଆମର୍ ଗଛରୁ ଅଲଗେଇ ପାର୍ମା। ଆମେ ଚାହେମା ବଏଲେ ନିମ୍ ଅଏଲ୍ର ସ୍ପ୍ରେ କରି କରି ଏମାନଙ୍କୁ ଅଲଗେଇ ପାର୍ମା। ଆଉ ଯଦି ଆମର୍ ପାଖେ ନିମ୍ ଅଏଲ୍ ନାଇଁନ ବଏଲେ ଆମ କାଠର ଯେନ୍ ଖାର ହେସି, ଚୁଲିର ଖାର, ସେଟାକେ ବି ଯଦି ଆମେ ହଳଦୀ ଗୁଣ୍ଡ ଆଉ ଚୁଲି ଖାରକେ ମିଶେଇକିରି ଆମର୍ ଗଛରେ ଝିଣ୍ଟି ଦେମା ବଏଲେ ଆଉ ଆମର୍ ଗଛରେ ଇ ମିଲିବଗ୍ ହେଇ ନାଇଁ ପାରେ। ସେକେଣ୍ଡରେ ହେଲା ଖରା। ଆମର୍ ଗଛମାନଙ୍କୁ ଯଦି ଆମେ ସୂର୍ଯ୍ୟ କିରଣରେ ନାଇଁ ରଖମା ବଏଲେ ବି ଆମର୍ ଗଛରେ ଫୁଲ ଫୁଟି ନାଇଁ ପାରେ। ଏଇଟା ଗୋଟେ ମୋର୍ ଗଛଟେ ଦେଖୁନ୍, ଏଥିରେ କେତେ ବଢ଼ିଆ ପୁରା ପତ୍ର ପାଆଁଳି କରି କେତେ ଝଙ୍କାଳିଆ ହେଇଛେ, ବାକି ଗୁଟେ ବି କଢ଼ ଏଥିରେ ନାଇଁନ। ଏଟା କେତେ ଦିନ ହେଲା ଛାଇ ଜାଗାରେ ରହିଯାଇଥିଲା, ଯେନ୍ଥିର୍ ଲାଗି କି ଏତେ ବଢ଼ିଆ ପତ୍ର ବାହାରି କରି ବି ଆଉ ଏତେ ବଡ଼୍ ଘଞ୍ଚ ହେଇକରି ବି ଏଥିରେ ଆଜ୍ ତକ୍ ଗୁଟେ ବି ଫୁଲ ଫୁଟି ନାଇଁ ପାରବାର୍। ଏଟା 2-3 ଦିନ ହେଲା ଏକା ମୁଇଁ ଖରାରେ ରଖୁଛେଁ, ବଏଲେ ଆଗକେ ଫେର୍ ଫୁଲ ଫୁଟି ପାରବା ବୋଲିକରି। ଆଉ ଏନ୍ତା ଯଦି ଆପଣମାନଙ୍କର ଗଛ ବି ଛାଇ ଜାଗାରେ ଅଛେ ବଏଲେ ସେଟାକେ ଏନ୍ତା ଜାଗାରେ ରଖବାକେ ଚେଷ୍ଟା କରୁନ୍, ଯେନ୍ତା 4-5 ଘଣ୍ଟାର ସୂର୍ଯ୍ୟ କିରଣ ଆମର୍ ଗମଲାରେ ପଡ଼ି ପାରୁଥିବା। ମନ୍ଦାର ଗଛଟା ଏକା ଗୁଟେ ଏନ୍ତା ଗଛ, ତାହାକେ ବହୁତ ପାଣି ଆଉ ବହୁତ ଖରା ପାଇଲେ ଯାଇକରି ହିଁ ଭଲ୍ ଭାବେ ଫୁଲ ଫୁଟି ପାରସି। ତ ଆମେ ଯଦି ଖରାରେ ତାକେ ନାଇଁ ରଖମା, ଖରା ଦିନ ବୋଲିକରି ଛାଇ ଜାଗାକେ ଧରି ଆଣମା ବଏଲେ ଏଥିରେ ଭଲସେ ଫୁଲ ଫୁଟି ନାଇଁ ପାରେ। ଯେତେ ବେଶୀ ଖରା ଆଉ ଯେତେ ବେଶୀ ପାଣି ଗଛ ନେଇ ପାରଲା, ସେତେ ବଢ଼ିଆ ଭାବେ ଏଥିରେ ଫୁଲ ଫୁଟି ପାରବା। ଥାର୍ଡ଼ରେ ହେଲା ଫର୍ଟିଲାଇଜର। ଆମେ ଏହେଦେ ସଲିଡ୍ ଫର୍ଟିଲାଇଜର ଆଭଏଡ୍ କରବାର୍ କଥା, ଲିକ୍ୱିଡ୍ ଫର୍ମରେ ହିଁ ଆମର୍ ଗଛମାନଙ୍କୁ ଆମେ ଫର୍ଟିଲାଇଜର ଦେଲେ ଆମର୍ ଗଛରେ ବହୁତ ବଢ଼ିଆ ହେଇପାରସି। ଲିକ୍ୱିଡ଼ ଫର୍ଟିଲାଇଜରରେ ସବୁ ପ୍ରକାରର ପନିପରିବା ଚୁପା, ଉଲି ରେସୁଣରୁ ଗଲା ଯେ ସବୁ ପନିପରିବା ଚୁପାକେ 24 ଘଣ୍ଟା ଲାଗି ପାଣିରେ ବତରେଇ ଦେଇକିରି ସେଟାକେ ଫେର୍ ଆମେ ଛାଣିକରି ଯଦି ଦେମା ବେଲେ ଆମର୍ ଗଛ ଲାଗି ବହୁତ ବଢ଼ିଆ। ଆଉ ଗୁଟେ ଲିକ୍ୱିଡ଼ ହେଲା, 1 ଲିଟର ପାଣିରେ ଆମେ ଗୁଟେ ପ୍ୟାକେଟ୍ କଫି ପାଉଡ଼ର, ଇଟା 2 ଟଙ୍କିଆ କଫି ପାଉଡ଼ର, ଯେନ୍ କମ୍ପାନୀର ନେଲେ ବି ଚଳବା, କଫି ପାଉଡ଼ରକେ କାଟିକରି 1 ଲିଟର ପାଣିରେ ଆମେ ମିଶେଇ ଦେମା। ଆଉ ସେଟାକେ ଯଦି ଆମର୍ ଗଛରେ ଦେମା ବଏଲେ ବି ଆମର୍ ଗଛ ଲାଗି ବହୁତ ବଢ଼ିଆ ଆଏ। ମନ୍ଦାର ଗଛଟା ଏସିଡ଼ିକ୍ ସଏଲ୍‌ରେ ବହୁତ ବଢ଼ିଆ ଫୁଲ ଫୁଟି ପାରସି। ଆଉ ଯଦି ଆମେ କଫି ପାଉଡ଼ର ପକାମା ଆମର୍ ଗମଲାରେ ବଏଲେ ସେ କଫିର ଅଂଶରେ ଆମର୍ ସଏଲ୍ ପୁରା ଏସିଡ଼ିକ୍ ହେଇପାରବା। ଆଉ ଯଦି ସେଥିରେ କେଭ୍ରୁ ବି ଯଦି ଫୁଲ ନାଇଁ ଫୁଟବାର୍ ବଏଲେ ବହୁତ ଜଲ୍ଦି 7 ଦିନ ଭିତରେ ଏକା ଫୁଲ ଫୁଟବାରଟା ଷ୍ଟାର୍ଟ ହେଇଯିବା। ଇ ଗଛରେ ମୋର୍ ଫୁଲ ନିଏ ଫୁଟେ, ଏତେ ବଡ଼୍ ଗଛ ହେଇକରି ବି, ତ ମୁଇଁ ସେଥିର୍ ଲାଗି ଇଟା ପକଉଛେଁ। କଫି ପାଣି ପକାବାର୍ 7 ଦିନ ପରେ ଦେଖୁନ୍, ମୋର୍ ଗଛରେ କେନ୍ତା ଫୁଲ ଫୁଟବାରଟା ଫେର୍ ଷ୍ଟାର୍ଟ ହେଇଗଲାନ। ଆଉ ଇ ଫୁଲଟା, ଇଟା ପହେଲା ଫୁଲ ଫୁଟିଛେ, ଆଉ କେତେ ବଡ଼୍ ସାଇଜର ଫୁଲ ପୁରା ହେଇଛେ, କେତେ ସୁନ୍ଦର ଦିଶୁଛେ। ସବୁ ଡାହିରେ ବି କଢ଼ମାନେ ଆସିଗଲାନ। ଇଟା ପହେଲା କରି ଗୁଟେନ ଫୁଲ ଫୁଟିଛେ, ଧୀରେ ଧୀରେ ସବୁ କଢ଼ମାନେ ଫେର୍ ଫୁଟବା। ଆଉ କେତେ ବଡ଼୍ ହେଇଯାଇଛେ ଆଉ କେତେ ସୁନ୍ଦର ଦିଶୁଛେ ପୁରା। ଆପଣମାନେ ବି ନିଜର୍ ଗଛରେ ଯଦି ଏନ୍ତା ଫୁଲ ନାଇଁ ଆସୁଥିବା ବେଲେ, ଏନ୍ତା ହିସାବରେ ଯଦି ଟ୍ରିଟମେଣ୍ଟ କରବେ ବଏଲେ ପୁରା 8ରୁ 10 ଦିନ ଭିତରେ ହିଁ ବହୁତ ବଢ଼ିଆ ରିଜଲ୍ଟ ପାଇପାରବେ। କଫି ପାଉଡ଼ରଟା ଦେଲେ ଏତେ ବଢ଼ିଆ ରିଜଲ୍ଟ ଆଉ ଏତେ ଜଲ୍ଦି ଆଏବା ଭଲ୍ ରିଜଲ୍ଟ ବୋଲି ମୁଇଁ ଭଲସେ ନାଇଁ ଜାଣିଥାଇ, ବାକି ଇଟା ପକାଲା ପରେ ହିଁ ଜାଣିପାରଲି। ଦେଖୁନ୍, ଗଛର ପତ୍ରମାନେ ବି ପୁରା କେତେ ବଢ଼ିଆ ଗ୍ରୀନ୍ ହେଇକିରି କେତେ ସୁନ୍ଦର ଦିଶୁଛେ। ଆଉ ବର୍ଷା ଟିକେ 2-4 ଦିନ ହେଲା ଲାଗି ରହେଲା ବୋଲି କରି ପତ୍ରମାନେ ଟିକେ କଣା କଣା ଲେଖେ ହେଇଯାଇଛେ, ବାକି ସେଟା କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ସବୁ ଡାଳରେ ପୁରା କଢ଼ମାନେ ହେଦେ ଆସିଗଲାନ। ଆମେ ହେଦେ ସୋରିଷ ପିଡ଼ିଆର ଲିକ୍ୱିଡ଼ ଫର୍ଟିଲାଇଜର ଆଉ ଗୋବର ଖତର ବି ଲିକ୍ୱିଡ଼ ଫର୍ଟିଲାଇଜର ଆମର୍ ଗଛମାନକୁ ଦେଲେ ସେଥିରେ ବହୁତ ବଢ଼ିଆ ଫୁଲ ଆସିପାରବା। ଆମର୍ ପାଖେ ଯେନ୍ ଜିନିଷ ସବୁ ଅଛେ, ଆମେ ସେଟାକେ ହିଁ ଆମର୍ ଗଛରେ ଦେମା ବଏଲେ ଆମକୁ ବହୁତ ସୁବିଧା ହେବା। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସ୍ବା ବୋଲିକରି। ଆଉ ଆପଣମାନେ ବି ଯଦି ଆପଣଙ୍କର ମନ୍ଦାର ଗଛରେ ଫୁଲ ନାଇଁ ଆସ୍ବାର୍ ଆଉ ସେଟା ପୁରା ହେଲ୍ଦି ହେଇକରି ଅଛେ ଆଉ ନାଇଁ ଆସ୍ବାର୍ ଫୁଲ ବଏଲେ, ଏନ୍ତା ହିସାବରେ ତାର୍ କେୟାର ନଉନ୍ ଆଉ ପୁରା ବହୁତଟେ ଫୁଲ ପାଉନ୍। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଭିଡ଼ିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।